ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ମେଟାଗନି ଆଉ ଗୁଡ୍ ଇଭିନିଂ। ଆପଣମାନେ ସବେ କେନ୍ତା ଅଛନ୍? ଆଶା କରୁଛେଁ ଭଗବାନଙ୍କର ଦୟାରୁ ବହୁତ ହି ଭଲ୍ ଥାଉ। ଆମେ ବି ଭଲ୍ ଅଛୁଁ। ଆଉ ମୋର୍ ଅଂଶିକା ଭ୍ଲଗ୍ ଆଣ୍ଡ କବିତା ଚ୍ୟାନେଲ୍‌କେ ଆପଣମାନଙ୍କୁ ଗୁର୍ ଦୁତି ସ୍ୱାଗତ ହେ ଫେର୍ ହେ। ଆଉ ଯେନ୍ ମାନେ ବି ମୋର୍ ସାଙ୍ଗେ ପୁରୁଣା ଅଛନ୍, ସେମାନଙ୍କୁ ବି ସ୍ୱାଗତ ହେ। ଆଉ ଏନ୍ତେ ହିଁ ସବୁବେଲେ ଫ୍ୟାମିଲି ମେମ୍ବର ହେଇକରି ଆମର୍ ସାଙ୍ଗେ ଯୁଡ଼ି ହେଇକରି ଥାଉନ୍। ଆଗକେ ଯେନ୍ ବି ଭିଡ଼ିଓ ଆସ୍ବା, ଆପଣମାନଙ୍କର ସାଙ୍ଗେ ସେୟାର କରମି। ଏନ୍ତା ହିଁ ଭଲ୍ ପାଇବାର ଦଉଥାଉନ୍। ଆଉ ଆଜିକା ବନେଇଥିଲି ପନିରର ଗୁଟେ ରେସିପି, ତ ବହୁତ ଇଜି ରେସିପି ହେ। ଆଉ ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲି ବହୁତ ଦିନ ଭାବୁଥିଲି, କିନ୍ତୁ ନାଇଁ ହଉଥିଲି। ସେଟା ଦୁଇ ତିନିଟା ରେସିପି ତ ମୁଇଁ ଆପଣମାନଙ୍କର ସାଙ୍ଗେ ପନିରର ସେୟାର ବି କରିଥିଲି, ବାକି ଏଇଟା ଟିକେ ଅଲଗା ହେ। ଇମାନେ ଦେଖୁନ୍, ଇଟା କିଚିର୍ ମିଚିର୍ କିଚିର୍ ମିଚିର୍ ହଉଛନ୍ ଦୁହି ଜଣ। କାଣା ଟାସ୍କ କରସନ୍? ପଢ଼ି ନୁହେଁ ଯାଉ ଆଉ କାଣା ଟାସ୍କ କରୁଥିବ? ଦୁଇ ଜଣ ଏଇଟା ଅଛନ୍। ଆଂଶିକା କାଣା ଲେଖୁଛୁ, ଇଟା ଦେଖେଇ ଦେ। ଅ ଆ ଲେଖୁଛି ଇଟା ଆଂଶିକା। ତ ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ନିହାତି ଭାବେ ଲାଇକ୍, ସେୟାର ଆଉ କମେଣ୍ଟ କରିବେ। ତ ପେପରରେ ଦେଖିଥିଲି, ଆକ୍ଚୁଆଲି ମୁଇଁ ଇଟା ପେପରରେ ଦେଖିଥିଲି। ତ ବହୁତ ଦିନ ହେଲାନ ଭାବୁଥିଲି କରମି କରମି ବୋଲି। ଆଉ ଘରର ପନିର ଆନିଥିଲା ଦାଦା, ତ ବହୁତ ବଢ଼ିଆ ଥିଲା। ଦେଖିଲି ତ ବନାଲେ ଭଲ୍ ଲାଗ୍ବା ବୋଲି, ଆଉ ସତେ ପୁରା ବହୁତ ହି ଟେଷ୍ଟି। ଆପଣମାନେ ବି ଥରେ ନିଶ୍ଚୟ ଟ୍ରାଏ କରୁନ୍, ବନେଇକିରି ଦେଖୁନ୍, ଦେଖିବେ ପୁରା ସିଓର ଭଲ୍ ଲାଗ୍ବା। ତ ଭିଡ଼ିଓ ଆସ୍ଲା ବେଲକେ ତ ଟିକେ ଲେଟ୍ ହେଇଯାଉଛେ, 7-8 ବଜି ଯାଉଛେ। ବାକି ଛୁଆ ସବୁ ଦେଖିକରି ଭିଡ଼ିଓ ବନାଲା ବେଲକେ କିନି, ଏଡ଼ିଟ୍ କଲା ବେଲକେ ଟାଇମ୍ ନାଇଁ ହେବାର୍। କାଁ କରି ଆଘ ତାମାନେ ଏଡ଼ିଟ୍ କରି ଦଉଥିଲେ ବେଲେ କିନି ଟିକେ ଜଲ୍ଦି ଅପଲୋଡ଼ କରି ହେଇଯାଉଥିଲା। ଇହାଦେ ମୁଇଁ ସବୁ ନିଜେ ନ କରସି, ନିଜେ ଭିଡ଼ିଓ ବନାସି, ନିଜେ ଏଡ଼ିଟ୍ କରସି, ସବୁ କଲା ବେଲକେ ଟିକେ ନାଇଁ ହେବାର୍। ତ ଚେଷ୍ଟା କରୁଛେଁ ଫିର୍ ବି ଆପଣମାନଙ୍କର ସାଙ୍ଗେ ଟିକେ ଜଲ୍ଦି ସେୟାର କରବାର୍ ଲାଗି। ତ ଯେନ୍ ଯେନ୍ ମାନେ ବି ଚାହେସନ୍, ଯାହା ଯାହାକେ ବି ମୋର୍ ଭିଡ଼ିଓ ନିହାତି ଭଲ୍ ଲାଗ୍ସି, ନିହାତି କମେଣ୍ଟରେ ଜଣାବେ। ଆଉ ହେବା ବେଲେ ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରବେ ଆଉ ଟିକେ ଟାଇମ୍ ବାହାର କରି କରି ଦେଖିବେ। କାହାକେ ତ ଫୋର୍ସ କରି ନାଇଁ ପାରେ ଦେଖୁନ୍ ବୋଲିକରି, ବାକି ଯଦି ଭଲ୍ ଲାଗ୍ବା ବେଲେ ଦେଖିବେ। ଆସୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ଆଉ ଆଂଶିକାର ଭ୍ଲଗିଂ ତ ଦେଖିଥିବେ, ତ ଆଂଶିକାକେ ବି ଆପଣମାନେ ବ୍ଲେସିଂ କରୁନ୍। ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା, ଫିର୍ ଭେଟ୍ ପଡ଼ମା ନେକ୍ସଟ ଗୁଟେ ଭିଡ଼ିଓରେ। ତ ଆସୁନ୍। ପନିରକେ ଇଟା ମୁଇଁ କାଟି ଦେଇଛେଁ ସବୁ, 200 ଗ୍ରାମ ବାଗିର୍ ହେବା ପନିର, ବେଶୀ ନାଇଁ ଥାଇ, 150 କି 200 ଗ୍ରାମ ହେନ୍ତା ହେବା। ଘରର ପନିର ଏ, ଓଜନ ତ ନାଇଁ କରି, ବାକି ସେ ହିସାବେ ଟିକେ ତେଲ୍ ମସଲା ଦେମା, ବେଶୀ ବି ତେଲ୍ ନାଇଁ ଦଉଁ। ଏଟା ଦେଖୁନ୍, ମୁଇଁ ସୁରଷୋ ତେଲ୍ ଟିକେ ମୁଇଁ ତାର୍ ଦେଇଦେଇଛେଁ, ଜହ ନାଇଁ ଲାଗେ। ଆଉ ତାପରେ ଜିରା ଟିକେ ଦେଇଦେଲି ଇଟା। ଆଉ ବେଶୀ ଏନ୍ତା ବଟା ମସଲା ବି ମୁଇଁ କିଛି ୟୁଜ୍ ନାଇଁ କରି, ଖାଲି ଅଦା, ଲେସୁନ୍ ଆଉ ମିର୍ଚା ଟିକେ ବାଟିଥିଲି। ତାପରେ ଇଟା ଇଲାଚି ଟିକେ ଆଉ ଲବଙ୍ଗ ଆଉ ଡାଲଚିନି ଟିକେ ଥିଲା ମନ ଦେଇଦେଇଛେଁ, ଆଉ ବେଶୀ ହେନ୍ତା କିଛି ନାଇଁ ବି ଥାଇ। ତାରପରେ ଇଟା ପିଆଜକେ ଦେଇଦେଲି, କାଁ କରିକି ଇଟା ଧରିକିରି ସୁଟିଂ କରୁଥିଲି। ଟ୍ରାଇପଡ଼୍‌ରେ କଲେ ହେନୁ ଟିକେ ରଖବାର୍ ସୁବିଧା ନାଇଁ ହୁଏ ବୋଲି ନାଇଁ କରେ, ହାତେ ଧରିକିରି କରସି। ଆଉ ଇଟା ପିଆଜକେ ଦେଇ ଦେଇଛେଁ, ପିଆଜକେ ଟିକେ ଭାଜି ଦେମା। ଏଇଟା ଆଂଶିକା ଭାଜୁଛି ଫିର୍ ଦେଖୁନ୍, ସେ ଜାଣା କଲେ କିନି ଆସିକରି ଖାଲି ଏନ୍ତା କର୍ମି କର୍ମି ହଉଥିସି, ତାକେ ଗାଲି ଦେଲେ ବି ସେ ନାଇଁ ମାନବାର୍। ତ ଇଟା ଅଦା ରସୁନ୍ ଯେନ୍ ପେଷ୍ଟ ଥିଲା ମୁଇଁ ଦେଇ ଦେଇଛେଁ ଟିକେ। ତାପରେ ଏଟାକେ ଟିକେ ବାଗିର୍ ଭାଜି, ତାପରେ ମୁଇଁ ଇଟା ଟମାଟରକେ ପିସେଇ କରି ଦେଇ ଦେଇଛେଁ, ଦୁଇଟା ଟମାଟର, ଟମାଟର ଗ୍ରେଭିଟା ଟିକେ ହେବା ବୋଲିକରି, ମୁଟା ନାଇଁ ହେଲେ ଟିକେ ଭଲ୍ ନାଇଁ ଲାଗେ। ତ ଦେଇଛେଁ। ଆଉ ଇଟା ମୁଇଁ ଖାଲି ପାଉଡ଼ର ଟିକେ ଟିକେ ୟୁଜ୍ କରିଛେଁ, ଜଷ୍ଟ, ବେଶୀ ବି ୟୁଜ୍ ନାଇଁ କରି। ଖାଲି ଇଟା ଜିରା ପାଉଡ଼ର ଟିକେ, ଧନିଆ ପାଉଡ଼ର, ପନିର ମସଲା ମୁସଲି କିଛି ନାଇଁ ଦେଇ। ତାପରେ ଇଟା ଧନିଆ ପାଉଡ଼ର ଟିକେ ଏଡ଼୍ କରିଦଉଛେଁ ଆଉ ମିର୍ଚା ପାଉଡ଼ର, ଆଉ ବେଶୀ କିଛି ମୁଇଁ ୟୁଜ୍ ବି ନାଇଁ କରି। ତ ଆପଣମାନେ ବି ଦିନେ ବନେଇକିରି ଦେଖୁନ୍ ଆଉ ଭଲ୍ ଲାଗଲେ ମତେ କହେବେ। ଆମକୁ ତ ବହୁତ ଭଲ୍ ଲାଗଲା ବନେଇଲି ଯେ। ଆଉ ଇଟା ଆକ୍ଚୁଆଲି ରୁଟିରେ ଖାଇଲେ ନା ବେଶୀ ଟେଷ୍ଟ ଲାଗ୍ସି, ରୁଟି ହଉ କି ନାନ୍ ହଉ, ସାଙ୍ଗେ ଖାଇଲେ ଟିକେ ବେଶୀ ଭଲ୍ ଲାଗ୍ସି ପନିରଟା। ତ ଭାତରେ ବି ଖାଇଦେଲୁ ଆଉ ରୁଟିରେ ବି ଖାଇଲୁ ଆମେ, ବହୁତ ଟେଷ୍ଟି ଥିଲା। ତ ଆସୁନ୍, କେନ୍ତା ହଉଛି ଯେ ଦେଖମା। ଇଟା ହେଇଗଲାନ, ଆଉ ଟିକେ ହେବା। ଇଟା ଭଲ୍ କରି ସେଣ୍ଟ ଟିକେ ଯିବାର୍ ତକ୍ ଭାଜିଦେମା ଏଟାକେ। ତାପରେ ଇଟା କସୁରୀ ମେଥି ଟିକେ ଦେଇ ଦେଇଛେଁ। କସୁରୀ ମେଥି ଟିକେ ଦେବେ ବେଲେ ଦେଖବେ ପୁରା ବହୁତ ମାନେ ଟେଷ୍ଟ ଗୁଟେ ବଢ଼େଇ ଦେସି। ଯେନ୍ସିଟା ବି ହଉ, ସବଜିରେ ହଉ, କସୁରୀ ମେଥି ଟିକେ। ମୁଇଁ ତ ପ୍ରାୟ ଜିନିଷ୍ରେ କସୁରୀ ମେଥି ହିଁ ୟୁଜ୍ କରସି। ଆଉ ଇଟା ତ ହେଇଗଲାନ, ତାପରେ ପନିରକେ ଏଥି ଦେଇକରି ଆଉ ଟିକେ ଜଷ୍ଟ ଫ୍ରାଏ କରିଦେମା। କାଁ କରିକି ମୁଇଁ ପନିରକେ ତେଲରେ ଫ୍ରାଏ ନାଇଁ କରି, ସବୁଦିନ ତେଲରେ ଫ୍ରାଏ କରି କରି ଲଗାସି। ଆଉ ଇଟା ବେସନ ଟିକେ ଦେଲି। ବେସନ ଟିକେ ଦେଲେ କିନି ଗ୍ରେଭିଟା ମୁଟା ହେସି, ତ ହେଥିର୍ଲାଗି ଟିକେ ଦେଇଛେଁ। ବେଶୀ ଇଟା ତ ଇଏ କରବାର୍ ନାଇଁନ, ଟିକେ ଟିକେ ଖାଲି ଭଲିଆ ହେଇକରି ଗ୍ରେଭିଟା ଯେନ୍ତା ହେବା। ତାପରେ ମୁଇଁ ଇଟା ପାଏନ୍ ଟିକେ ଏଡ଼୍ କରିଦେଇଛେଁ, ତାପରେ ପନିରକେ ଦେମା। ମସଲାଟା ଭାଜି ହେଇଗଲାନ ପୁରା, ତ ଇହାଦେ ମୁଇଁ ଦେଇଦେମି ଏଥି ପନିରକେ। ଏଟା ଟିକେ ଫୁଟଲା ପରେ ଦେଇଦେଲେ ଠିକ୍ ହେବା। ଦେଖୁନ୍, ଇଟା ତ ପୁରା ବହୁତ ସୁନ୍ଦର ହେଇଯାଇଛେ। ଆଉ ତ ଏଇଟାକେ ଭଲ୍ ଭାବେ ଟିକେ ଇଏ କରିଦେମା। ତାପରେ କଲର୍ ବି ବଢ଼ିଆ ହେଇଗଲାନ। ତାପରେ ପନିର୍‌କେ ଦେଇଦେମା। ଆକ୍ଚୁଆଲି ଦେଲି ବେଲେ କେନ୍ ଟିକେ ବିଲ୍ଲା, ଆକ୍ଚୁଆଲି ଫ୍ରାଏ କରିଦେବେ ଟିକେ ବେଲେ ଠିକ୍ ହେସି, କିନ୍ତୁ ମୁଇଁ ନାଇଁ କରି। ହେନ୍ତେ ଟିକେ ହ୍ୱାଇଟ୍ ହ୍ୱାଇଟ୍ ଦିଶଲେ ଭଲ୍ ଲାଗ୍ସି ବୋଲିକିରି, ରେଷ୍ଟୁରାଣ୍ଟ ମାନଙ୍କରଟା ବି ଦେଖିବେ ଟିକେ ପୁରା ହ୍ୱାଇଟ୍ ଥିସି ପନିର୍, ତ ହେନ୍ତା ହିଁ ହେବା ବୋଲିକିରି ମୁଇଁ ନାଇଁ କରି। ଆକ୍ଚୁଆଲି ପନିର୍‌ଟା ନା ବହୁତ ନରମ୍ ଥିଲା, ହେଥିର୍ ଲାଗି ଟିକେ ଖାଲି ବିଲ୍ଲା, ବାକି ଟେଷ୍ଟ ତ ବହୁତ ଥିଲା। ସେ ତ ନାଇଁ ଖାନ୍ ପନିର୍, ହେତେ ପସନ୍ଦ ନାଇଁ କରନ୍, ତଥାପି ସେ ଖାଇଲେ, ବହୁତ ଭଲ୍ ଲାଗୁଥିଲା ବୋଲିକିରି କହିଲେ। ଆଉ ତ ଏଇଟା ହେଇଗଲାନ, ମୁଇଁ ତାପରେ ଏଇଟା ଦେଇ ଦଉଛେଁ ପନିର୍‌କେ। ତାପରେ ଟିକେ ଇଏ କରି କରି ଅଲଗେଇ ଦେମା। ତ ଏଇଟା ଫୁଟିଗଲାନ ପନିର୍‌କେ ଦେଇକରି, ଦେଖୁନ୍ ପୁରା ମସ୍ତ ହେଇଯାଇଛେ। ତ ଆପଣମାନେ ବି ଥରେ ଟ୍ରାଏ କରୁନ୍ ନିଶ୍ଚୟ, ଆଉ ମତେ କହେବେ ଭଲ୍ ଲାଗଲା କି ନାଇଁ, ନାହେଲେ ଗାଏଲ୍ ଦେବେ। ଦେଖୁନ୍ ପୁରା ରେଷ୍ଟୁରାଣ୍ଟ ଷ୍ଟାଇଲ୍‌ରେ ହେଇଯାଇଛେ। ଆଉ ଆଂଶିକାକେ ଏଇଟା ଲାଜ୍ ଲାଗିଯାଉଛେ ଟିକେ, ଟେଷ୍ଟି ବୋଲସି ଖାଲି ଏନ୍ତା କରସି। ଏଇଟା ଦେଖୁନ୍।